ଜୟ ମା ଲକ୍ଷ୍ମୀ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଆଜିର ବ୍ଲଗ୍କେ ସ୍ୱାଗତ। ତ ଫ୍ରେଣ୍ଡସ୍, ଆଜି ହଉଛେ ସୁଦଶା ବ୍ରତ, ଆଉ ସମସ୍ତଙ୍କର ଘରେ ତ ଆଜି ଆମେ ମହାଲକ୍ଷ୍ମୀ ମାଙ୍କର ପୂଜା କରିଛୁଁ। ତ ତାଙ୍କର ଭୋଗର ଲାଗି, ମାତା ଲକ୍ଷ୍ମୀଙ୍କର ଭୋଗର ଲାଗି କାଣା କାଣା ବନେଇଛେଁ କାଣା, ଚାଲୁନ୍ ଦେଖମା। ଆଉ ସମସ୍ତଙ୍କର ଘରେ ମହାଲକ୍ଷ୍ମୀ ପୂଜା ତ ଆଜି ହେଇଥିବା, ଆମର୍ ଘରେ ବି ହେଇଛେ। ଆଉ ଯାହା ବି ବନେଇଛେଁ, ବନାବାର ପ୍ରୋସେସଟା ମୁଇଁ ଆଜି ସୁଟ୍ କରି ନି ପାରି, କାଣା କି ଆଜି ବହୁତ ଭିଡ଼ ଭାଡ଼ ଥିସି ସମସ୍ତଙ୍କର ଘରେ ନ। ତ ତଥାପି ବି କାଣା କାଣା ମୁଇଁ ଭୋଗରେ ରଖିଛେଁ, କାଣା କାଣା ବନେଇଛେଁ, ଚାଲୁନ୍ ଟିକେ ଦେଖମା। ଆଜି ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ଆଜି ସେୟାର କରୁଛେଁ। ତ ଚାଲୁନ୍ ଆଗକେ ବଢ଼ାମା ଆଜିର ବ୍ଲଗ୍କେ। ତ ଏନେ ଦେଖୁନ୍, ଏଟା ଭାତ, ଅରୁଆ ଭାତ ଆଜିର, ସମସ୍ତଙ୍କର ଘରେ ତ ଏକା ହେଇଥିବା। ଆଉ ଇଆଡ଼େ ଦେଖୁନ୍, ଏଟା ମୁଗ ଡାଲି। ଆଉ ମୁଗ ଡାଲି ଟିକେ ମୁଇଁ କମ୍ କରିଛେଁ। ଆମ୍ବିଳ ଟିକେ ଯଦି କରବେ ବେଲେ ଡାଲି ଟିକେ ହେତ୍କି ଦରକାର ନାଇଁ କରେ, ହେଥିର୍ ଲାଗି ମୁଇଁ ଡାଲି ଟିକେ କମ୍ କରିଛେଁ। ଆଉ ଏନେ ଦେଖୁନ୍ ତ ଫ୍ରେଣ୍ଡସ୍, ଆଉ ଆମ୍ବିଲ୍ ଯେନ୍ଟା ଆମର୍ ପଶ୍ଚିମ ଓଡ଼ିଶାର ତ ମେନ୍ ଏ, ଦେଖିକରି ଏକା ଜାନି ପାରୁଥିବେ। ଆଉ ଆମ୍ବିଲ୍ ଟିକେ ବେଶୀ ମୁଡ଼ା ହେବା ବେଲେ ଟିକେ ନାଇଁ ଭଲ୍ ଲାଗେ, ଟିକେ ଏନ୍ତା ପାନିଆ ପାନିଆ ହେଇଥିଲେ ବେଶୀ ଭଲ୍ ଲାଗ୍ସି। ଆଉ ଏଟା ସବୁ ମାତା ଲକ୍ଷ୍ମୀଙ୍କର ଭୋଗ ଏ, ମୋର୍ କହେବାରଟା ଭୁଲ୍ ହେବା ହେନ୍ତା ବୋଲିକିରି। ଆଉ ତାଙ୍କର ପ୍ରିୟ ଭୋଗ ଭିତରେ ଦେଖୁନ୍, ଏଟା କଦଳୀ ଭଜା ଗୁଟେ ବି ମୁଇଁ ଟିକେ କରିକି ରଖିଦେଇଛେଁ। ଆଉ ଜଷ୍ଟ ଇହାଦେ ହେଲା ମୋର୍ ଜହ୍ନି ଆଲୁ ମାଖନ୍ର ରାଇ, ବେସର ଟିକେ ଦେଇକିରି। ତ ଏଇଟା ବି ହେଇଗଲାନ ଇଆଡ଼େ। ଆଉ ତାର୍ ସାଙ୍ଗେ ମୁଇଁ କରିଥିଲି ଦେଖୁନ୍ ଏଇଟା ଫୁଲକୁବି, ଆଲୁ ଆଉ ପନିରର ତରକାରୀ ଟିକେ। ତ ଏଥିରେ ମୁଇଁ କାଜୁ, ଟମାଟୋ, ଅଦାର ପେଷ୍ଟ ଦେଇକିରି କରିଥିଲି। ତ ଏଇଟା କେନ୍ତେକିରି ଜହ୍ନି ରାଇ ବି କେନ୍ତେକିରି କଲି ଆଉ କୁବି ତରକାରୀଟା ବି କେନ୍ତାକିରି କଲି, ନେକ୍ସଟ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଏଇଟା ଦେଖୁନ୍, ସୁଦଶା ବ୍ରତର ମେନ୍ ଭୋଗଟା ମଣ୍ଡା, ଯେନ୍ଟାକି ମୁଇଁ ବନେଇଛେଁ 10ଟା ପୁର ଦେଇକିରି। ତ ଫ୍ରେଣ୍ଡସ୍, ଆଉ ଦିନେ ଇତାର ରେସିପି ବି ଦେଖମା, 10ଟା ପୁରରେ କାଣା କାଣା ଅଛେ ସେଟା ବି ଦେଖମା। ତ ଇନେ ସବୁ ଭୋଗ ହେଇଗଲାନ ରେଡ଼ି। ଆଉ ମୁଇଁ ଏଇଟା ଆନଲିନ ମହାପ୍ରଭୁ ଘରକେ ଭୋଗ ଲଗାବାର୍ ଲାଗି। ତ ଫ୍ରେଣ୍ଡସ୍, ଆପଣମାନେ କେନ୍ତା କେନ୍ତା କରି କାଣା କାଣା ବନାଲେ କମେଣ୍ଟରେ କରବେ। ଆଉ ଏଇଟା ମୋର୍ ଏବର୍ ଚ୍ୟାନେଲ୍ ଏ, ମାନେ ବେଶୀ ଟାଇମ୍ ନାଇଁ ହେବାର୍ ତେଲ୍ ଚ୍ୟାନେଲ୍କେ। ତ ହେଥିର୍ଲାଗି ଫ୍ରେଣ୍ଡସ୍, ଆଉ ଯେନ୍ମାନେ ନୂଆ ଦେଖୁଛନ୍ ମୋର୍ ଚ୍ୟାନେଲ୍କେ, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଉ ଯଦି ହେଇପାରୁଛେ ତ ଟିକେ ସେୟାର ବି କରବେ, ଆଉ କମେଣ୍ଟ ବି କରୁନ୍, ଭଲ୍ ଲାଗ୍ବା, ଲାଇକ୍ ବି କରୁନ୍। ତ ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ଆଉ ଫୁଲ୍ ରେସିପିଟା ଆମେ ଦେଖମା ନେକ୍ସଟ ଭିଡ଼ିଓ ମାନକୁ, ଯେବେ ବି ସର୍ଚ୍ଚ ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେଟା ନିହାତି ସେୟାର କରମି। ଆଜି ଯାହା ବି ବନେଇଛେଁ, ପୁରା ସିମ୍ପଲ୍ ଥିଲା ଆଜିର ଭୋଗଟା। ବାକି ଭୋଗ ବେଲେ ଏକା ବହୁତ ଟେଷ୍ଟି ଲାଗ୍ସି, ସମସ୍ତେ ତ ଜାନିଥିବେ ସେ କଥା। ତ ରହିଲି ଫ୍ରେଣ୍ଡସ୍, ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ବାଏ।